କରୁଛେଁ ଆଉ ଗୁଟେ ନ୍ୟୁ ବ୍ଲଗ୍‌କେ। ଆର୍ ମା ଘରେ ଏଇଟା ବରି ପକାବାର୍ ଲାଗି ଷ୍ଟାର୍ଟ କରିଦେଲେନ ସବୁ ଜିନିଷ। ଏଇଟା ବିରି ଆଉ କଖାର୍‌କେ ଏଇଟା ଯେନ୍ ରଖିଥିଲେ, ସବୁ ଯାକର୍ ଘାଣ୍ଟି ଘୁଣ୍ଟା କିନି ରଖିଛନ୍। ରାତ୍‌ନୁ ଏଇଟା ଲାଗଲେନ, ମାନେ ବହୁତ ଟାଇମ୍ ହେଇଗଲାନ ଏଇଟା ସବୁ ଜିନିଷ ପ୍ରିପେୟାର କରବାର୍ ଲାଗି। ଇନେ ମସଲା ପାତି ତାଙ୍କର ରଖିଛନ୍ ଦେବାର୍ ଲାଗି। ଇନେ ମିର୍ଚା ଆଉ ଜିରା କିରି ସବୁ ଏଇଟା ଭାଜି ଭୁଜା କିନି ସବୁ ପୁରା ଗୁଣ୍ଡ କରି ରଖିଛନ୍ ପିସେଇକିରି। ତ ଏଇଟା ଦେଲେ ବହୁତ ଟେଷ୍ଟି ଲାଗ୍ସି। ଆମେ ବେଶୀକିରି ଘିନିକିରି ଖାଏସୁଁ ଚାଉଲଟା ଯେନ୍ଟା ବେଶୀକିରି ଆମେ ହେନ୍ତା ଭାବସୁଁ ଟିକେ ଟାଣ୍ ଲାଗ୍ସି ତ ଏଟା ଚାଉଲଟା କାଁ ବୋଲି ଭାବୁଛୁଁ, କିନ୍ତୁ ଏଇଟା ଆମେ ବିରିରଟା ବନାସୁଁ ବୋଇଲେ ବହୁତ ବଢ଼ିଆ ଲାଗ୍ସି, ସଫ୍ଟ ଲାଗ୍ସି। ଆଉ ଘରେ ଏଇଟା ସବୁଥର ସବୁବେଲେ ଏଇଟା ପକେଇ ନାଇଁ ହୁଏ ବୋଇଲେ ଶୀତ୍ ମାସେ ଟିକେ ବହୁତ ମିଠା ଲାଗ୍ସି କାକର୍ ପାତି ପଡ଼ିକିରି। ସେଥିର୍ଲାଗି ଘରେ ଯେତେ ଯାହା ହେଲେ ବି ଟିକେ ଘରେ ବନାବାର୍ ଲାଗି ପସନ୍ଦ କରସନ୍ ସଭେ। ଆର୍ ବାବୁ ଏଇଟା ଟିକେ ହଇରାଣ କରୁଛେ ବୋଇଲେ ମୁଇଁ ତାକେ ଧରି ଦେଇଛେଁ। ଇଆଡ଼େ ମୁଇଁ ଇଆଡ଼େ ରନ୍ଧାରନ୍ଧି କରୁଛେଁ ବୋଇଲେ ଇଆଡ଼େ ମା ଘରେ ବରି ବୁରା ପକଉଛନ୍, ଆରେ ଛୁଆଟା ବି ଘାଣ୍ଟି ଦେସି ଏ। ଇହାଚିନି ମୁଇଁ ବାବୁକେ ଧରିକିରି ଖାଲି ଖେଲା ବୁଲା ଚାଲବା। ଇହାଚିନି ବହୁତ ମଜା ମସ୍ତି ହେବାର ଅଛେ। ଆଉ ସେ ଗଲାନ ଖେଲି, ଆର୍ ବରି ପକେଇଥିଲୁ ବୋଇଲେ ସେ ଚିଟକି ଚୁଟକା କି ଥୁଇ ଦେଇଛେ। ଆଉ ଆସିଗଲାନ ଆମର୍ ସୁତରା, ଦେଖିନଉନ୍। ତ ବରି ଯାକ ଚିଟକି ଦେଇଛେ ବୋଇଲେ ତା ଦିଦି ବି ତାକେ ଗାଲି ଦେଲେ ବୋଇଲେ ମୁଡା ଆଲୁ ହେଇଯାଇଛେ ତା। କାଁ ଚିଟକିଲୁ? ପିଟଲେ। ହଁ, ଏଟା ଦିଦି ତା ପିଟଲେ ବୋଇଲେ ସେଥିର୍ଲାଗି ମତେ ଏଟା କମ୍ପ୍ଲେନ୍ କରି ଆଇଛେ। ଆଉ ଯେ କେହି ବି ରାଗ ହେବା, ଏତେ ପରିଶ୍ରମ କରିକିରି ପୁରା ରାତିନୁ, କାଲି ରାତିନୁ ସେଟା ଲାଗିଛନ୍ ବରିଟା ବନାବାର୍ ଲାଗି, ଆଉ ଇଏ ଯାଇକି ସେଟାକେ ଚିଟକିକିରି ପକେଇ ଦଉଛେ। ତ ଆପଣମାନେ ହେଲେ ବି ତ ରାଗ ହେଇଯିବେ। ତ ଦେଖାମି ଯାଉ କେନ୍ତା କରିଛେ ସେ ଯେ। କିନ ସବୁ ଜାଗା ଏଟା ଚିଟକିକିରି ପକେଇ ଦେଇଥିଲା, ଫେର୍ ତାକେ ଏକ୍ସଟ୍ରା କରି ଅଲଗା ଏଟା ସବୁ ପକା ହେଇଛେ। ଆଉ ଯେତେ ଏଟା କେଚକେଚା କରିଦଉଛେ, ଆମେ ତ ଅଥା ହେଇଗଲୁନ। ଓ, କେତେ ପିଟଲେ ତୋତେ ରେ? ବହୁତେ ପିଟି ଦେଲେ ନା ତୋତେ ଆଉ? ନାଇଁ ପିଟି, ନାଇଁ ପିଟି, ନାଇଁ ପିଟି ବୋଲୁଛେ, ନାଇଁ ପିଟି ବୋଲୁଛେ, ଆଉ ଚୁପ୍ ପଡ଼ିକି ଅଛେ, ଆସିନି ଯାହା ବି ହଉ। ଆମ୍ବିଲ୍ ଟିକେ ବସାମି ତ ହେଥିର୍ ଲାଗି ସବୁ କରା ଚାଲିଛେ, ତାର୍ ପ୍ରସ୍ତୁତି ଏ। ଆର୍ ବାବୁ ବି ମୋର୍ ସାଙ୍ଗେ ଟିକେ ହେଲ୍ପ କରି ଲାଗୁଛେ, ଦେଖୁନ୍ କେନ୍ତା ହିସାବେ ହେଲ୍ପ କରୁଛେ। ଲେସୁନ୍ ପାତି ନିଛି ଲାଗୁଛେ, ଆଉ ଇନେ ଚାଉଲ୍ ପାତି ମୁଇଁ ଦେଇ ଦେଇଛେଁ। ଆଉ ଏଇଟା ଦେଖୁନ୍ କେଡ଼େ ତରସରେ ସେ ଲେସୁନ୍ଟାକେ ବାହାର କରିକି ଦଉଛେ ଯେ। ଦେ, ଦେ, ମୁଇଁ କରିଦେମି, ଦେ। ସୁନା ପୁଅ ନା ତୁଇ? ସୁନା ପୁଅ ନା? ହଁ, ଆଉ ଭଲ ବାବୁଟେ। ବାବୁରେ, ତୋତେ ଇନେ ଦେବାର୍ ଲାଗି କହିଛେ ନା? ତୋତେ ଫିକବାର୍ ଥୋଡ଼ି ନା କହିଛେ, ଚାବାର୍ ଲାଗି କହିଛେ? ନାଇଁ କହିନି, ନାଇଁ କହ। ଭଲ ବାବୁ ନା ତୁଇ? ନା। ତୁଇ କଥା ମାନସୁ କି? ହଁ, କଥା ମାନସୁ ନା ତୁଇ? ଏନେ ଦେ। ଏନେ ଦେ, ସବୁ ଯାକ ଦେ ଏଇନା। ସବୁ ଏନେ ଦେବୁ, ହେଲା? ବାହାରେ ନାଇଁ ପକାବୁ। ଗୁଟା ନାଇଁ ଦିଅ, ଗୁଟା। ହେଲା, ମାମ୍ କଲୁ? ମାମ୍, ମାମ୍। ଯା, ମାମ୍, ମାମ୍ କର, ମାମ୍, ମାମ୍ କର। ପକାଇ ଦେ ଇଆଡ଼େ, ଫିଙ୍ଗି ଦେ। ଥଣ୍ଡା ଧରବେ ପାରେ। କେତେ ନିକେ ବାହାରୁଛେ ରେ। ମେସିନ୍ଟା ଚଲଉଥିଲି, ସବୁଆଡ଼େ ଏଇଟା କରିଦେଇଛେ। ଯେତେବେଳେ ମୁଇଁ ପାନି ଏନେ ରୋକୁଥିଲି, ସେଇଟା ସାଙ୍ଗେ ସାଙ୍ଗେ ଆସିକିରି ମୁଡ଼ି ଦେଲା, ମୁଇଁ ଜାଣି ନାଇଁ ପାରିଲି। ସବୁଆଡ଼େ ହେଇଯାଇଛେ, ଘର ଦୁଆର ସବୁଆଡ଼କେ। ଦେଖୁନ୍, ମୋର୍ ମୁହଁଟା ରଙ୍ଗେ ବି ହେଇଯାଇଛେ। ମୁହଁଟା ଧୁଇକି ଯାଇଛେଁ, ପୁରା ଜଲି ଯାଉଛେ। ସବୁ ମିର୍ଚା ପାତି ଦେଇଥିଲି ନ, ବୋଇଲେ ମୁହଁଟା ଏତେ ଜଲୁଛେ ଯେ ସମ୍ଭଲି ବି ନାଇଁ ହେବାର୍ କି। ଏଟା ସାଙ୍ଗେ ସାଙ୍ଗେ ମୁଇଁ ବରଫ ପାତି ରଗଡ଼ିକିରି ଆଇଛେଁ ବୋଇଲେ ଚଲେ। ମୁହଁ ଧୁଇ ଧୁଇ ବରଫ ରଗଡ଼ିଲି, ତାପରେ ବି ନାଇଁ କମବାର୍ କି, ବହୁତ ଜଲୁଛେ, କାନ୍ଦବାର୍ ଲେଖାନ୍ ଲାଗୁଛେ ଖାଲି। ସବୁ ଜାଗା ଫେର୍ ସଫା କରିକି ସବୁ ଜାଗା ଫେର୍ ଦେବାର୍ ପଡ଼ବା। କେଜାନେ କେନ୍ତା ହେବା ଯେ, ଆର୍ ଭଲ୍ ଲାଗ୍ବା ନାଇଁ ଲାଗବା, ଭଲ୍ ବି ନାଇଁ ଲାଗବା। ଦିହିଟାରୁ ଏତେ ହେଇଗଲା ପରେ ମନ୍ ବି ଭଲ୍ ନାଇଁ ଲାଗେ ବନାବାର୍ ଲାଗି ଆଉ। ଘର୍ ତ ସାଙ୍ଗେ ସାଙ୍ଗେ ସଫା ହେଇଯାଏ, କିନ୍ତୁ ମୁହଁଟା ଯେନ୍ ଜଲୁଛେ ସେଟା ମାନେ ତ ସଫା କରି ନାଇଁ ହୁଏ ସାଙ୍ଗେ ସାଙ୍ଗେ। ଯେନ୍ତା ହେଲେ ବେଲେ ଅଧେ ଲାଗିଯିବା। କେଜାନେ କେନ୍ତା ହେବା ଯେ, ତାର୍ ମୁହଁଟା ବି ଜଲୁଛେ ଲେଖାନ୍ ଲାଗୁଛେ, କାନ୍ଦୁଛେ ବହୁତେ। ତାକେ ବି ଧରି ଯାଇ ବୋଲୁଛେଁ, ସବୁ ସଫା କରେ। ତା ଦିଦି ତାହାକେ ଟିକେ ତୁନ୍ ପଲେଇଛନ୍ ବେଲା କି ସଫା କରୁଛେଁ ବୋଲୁଛେ। ଦେଖୁନ୍, କାନ୍ଥିରେ ପୁରା ସବୁଆଡ଼େ ଏଟା ପଡ଼ି ପୁଡ଼ା ଯାଇଛେ, ଏଟା ମେସିନ୍ ଚଲିଯିବା ନା। ଦେଖୁନ୍, କାନ୍ଥିରେ ପୁରା ସବୁଆଡ଼େ ଏଟା ପଡ଼ି ପୁଡ଼ା ଯାଇଛେ, ଏଟା ମେସିନ୍ ଚଲିଯିବା ନା। ଆଉ ଏଇଟା ଭଲ୍ ନାଇଁ ଲାଗବାର୍ କି? କେନ୍ତା ଅମ୍ଲା ନାଇଁ ଲାଗବାର୍? ଏଇଟା କାଣା କାଣା ଦେଇକିରି ବନେଇଛ କହ ତ ଟିକେ, ମତେ ବି ଖାବାର୍ ଲାଗି ମନ୍ ଲାଗୁଛେ। ଏଟା କଖାରୁ। ଇଟା, ହେଟା ନାଇଁ। ଇଟା, ଇ ଯେନ୍ ପିଆଜ ଅଛି। ଏଟା ବରି। ବରି ତ ଖଟେ ଅଛି। ଏଟା ଟମାଟର ସାଙ୍ଗେ ଚଟନି। ଆଉ କାଣା ଦେଇଛନ କହନ? ଏଟା ଦିଆ ହେଇଛେ ଗୁଟେ ଲେମ୍ବୁ ଫାଲେ। ମିର୍ଚା ଗୁଟାଟା ଗୁଟେ। ଗୁଟାଟା। ଟମାଟର ଗୁଟେ। ଆର୍ କାଣା ଅଛି? ଆଉ ଲେସୁନ୍ ଦୁଇ କଲି, କଲି। କଲି। ମୁଡ଼ା ନୁହେଁ, କଲି। ହଁ। ଚିଟକି ଦେଇଛ ଏଟା। ଧନିଆ ପତର୍ ଟିକେ ଥିଲା ଯେ ଅଧାଟିଆ ହେଲା। ଏଟା ଚିଟକା ଚୁଟକି ହେଇକିରି ଚଟନି ହେଇଛେ। ଆପଣମାନେ ଦେଖୁଥିଲେ ଯେ ଲକିର ବାପା ସେଟା କାଣା ଖାଉଛନ୍, କାଣା ନାଇଁ ଯେ ସେମାନେ ନିଜେ ବତଉଥିଲେ। ସେଟା ନୁନ୍ ମିର୍ଚା ବନାସନ୍, ମୁଇଁ ବି ଖାବାର୍ ଲାଗି ମନ୍ କରସି। ମୁଇଁ ନିଜେ ନାଇଁ କରେ, ସେମାନେ ନିଜେ ଆନିକିରି ବନାସନ୍। ଆଉ ମୋର୍ ଲାଗି ରଖିଦେସନ୍, ମୁଇଁ ଖାଏସି। ଏତେ ବେଲ୍ ତକ୍ ବି ମୁହଁଟା ଜଲୁଛେ, ବେଲେ ବରଫ ଟିକେ ଲଗାମା, କେନ୍ତା ହେବା ଯେ ଜନା ନାଇଁ ପଡ଼ବା, ପୁରା ବହୁତ ଜଲୁଛେ। ଲଗେଇ ଦେଖୁଁ, ଟିକେ ଭଲ୍ ଲାଗ୍ଲା ଭଲ୍ କଥା, ନାଇଁ ତ କ୍ରିମ୍ ଫେର୍ ଅନେଇ କର୍ମା। ଏ ଟାଇମ୍କେ ତ ସବୁଆଡ଼େ ପଡ଼ିଆ ଦିହିଟା ରଙ୍ଗେ ପଡ଼ିଥାଏ, କିନ୍ତୁ ଦିହି ଏତେ ନାଇଁ ଜଲି ବୋଇଲେ ଚଲେ, ବୋଇଲେ ନାଇଁ ଏତେ ଜଲାବାର୍କେ। ଆଉ ମୁହଁଟା ବେଶୀ ଜଲଉଛେ, ଆର୍ ସେଥିର୍ଲାଗି ମୋର୍ ସବୁ ମେକଅପ୍ ଉଡ଼ିଗଲା ନା। ପୁରା ଆଖିରେ ବି ଛିଚିରି ଗଲା ବାଲା କି ଆଖିରେ ବହୁତ ଜଲୁଥିଲା। ଯଦି ଆମର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା, ତାହେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। Thank you.